सरकार का माल दरिया में डाल, ଇତାର ଏକ୍ଜାମ୍ପଲ୍ ଦେଖିକେ ଚାହୁଁଛନ୍ କାଏଁ? ତ ଆସୁନ୍ ଆମର୍ ଝାରସୁଗୁଡ଼ା ବେହେରାମାଲ କିଷାନ ଛକ୍କେ। ଇନେ ରୋଡ ସାଇଡ୍ ନେ ଅଛେ ଗୁଟେ ଓପେନ୍ ଏୟାର ଡଷ୍ଟବିନ୍। ସେନେ ଆମର୍ ମ୍ୟୁନିସିପାଲିଟି ଭୁଲ ଭୁଲ ଥି ପଇସା ଖର୍ଚ୍ଚା କରି କରି ପ୍ଲାଣ୍ଟେସନ କରିଦେଇଛନ୍, ଚାରିଆଡ଼େ ବାଉଣ୍ଡ୍ରି କରିଦେଇଛନ୍, ଆଉ ପାଖେ ଗୁଟେ ଓପେନ୍ ଏୟାର ଜିମ୍ ଭି ବନେଇ ଦେଇଛନ୍। ମ୍ୟୁନିସିପାଲିଟି ଭୁଲ ଭୁଲ ଥି ପଇସା ଖର୍ଚ୍ଚା କରିଦେଇଛନ୍ ନି କହବ କାଁ? ଇଟା ଆଗରୁ ହିଁ କେଚରା ଗଦା ଥିବା, ସେଥିଲାଗି ଲୋକମାନେ ମ୍ୟୁନିସିପାଲିଟି ପାର୍କ ବନେଇ ଦେଲା ବାଦ ଭି ଇନେ କେଚରା ପକଉଛନ୍। ଆଉ ଖାଲି ଇନେ କେଚରା ନି ପଡ଼ବାର୍, ଇନେ ଗୁଟେ ଓପେନ୍ ବାର୍ ଭି ଅଛେ, କାଏଁ କହିଲେ ଇ ଭିତରେ କେତନି କେତେ ମଦ ବୋତଲ ଭି ପଡ଼ିଛେ। ବେହେରାମାଲ କିଷାନ ଛକ୍ ନୁ ମମତା ମାର୍ବଲ ଭିତରେ ବହୁତ ଗୁଡ଼ାଏ କ୍ଲିନିକ୍ ଅଛେ, ବସ୍ ଷ୍ଟପ୍ ଅଛେ, ବହୁତ ଗୁଡ଼ାଏ ଦୁକାନ ଭି ଅଛେ। ସେନକେ ସବୁ ଏଜ୍, ସବୁ ଜେଣ୍ଡରର ଲୋକ୍ ଯାଉଛନ୍। କିନ୍ତୁ ଇ ପାର୍କ ଯେନ୍ଟା କି ଗୁଟେ ବଢ଼ିଆ ବ୍ୟୁଟିଫିକେସନ ପଏଣ୍ଟ ହୋଇପାରିଥିତା, ସେଟାକେ ଇ ଆଖର ପାଖର ଲୋକମାନେ ବନେଇ ଦେଇଛନ୍ କେଚରାର ଡଷ୍ଟବିନ୍। ନିଶ୍ଚିତ ଭାବେ ସରକାର ଯେତେବେଲେ ଇଠାନେ ପଇସା ଖର୍ଚ୍ଚା କରିଛନ୍, ତାଙ୍କର ଇଣ୍ଟେନସନ ଥିବା ଲୋକମାନେ ଯେନ୍ତା ଇନେ ଓପେନ୍ ଏୟାରରେ ଟିକେ ଏକ୍ସରସାଇଜ କରିପାରବେ, ପାର୍କରେ ଆସିକରି ବସି ପାରବେ, ରିଲାକ୍ସ ହୋଇପାରବେ, ସେଟା ତାଙ୍କର ଉଦ୍ଦେଶ୍ୟ ଥିବା। କିନ୍ତୁ ଇଠାନେ ଦେଖବେ ଆସିକରି ସବୁ ପ୍ରକାର କେଚରା ଇନେ ପଡ଼ିଛେ। ଇନେ ଭୁଲ ସରକାରର ନିନ କି ମ୍ୟୁନିସିପାଲିଟିର ନିନ। ସକାଲ ପାଇଲେ ସ୍ୱଚ୍ଛ ଭାରତ ଗାଡ଼ି ସବୁ ଦି ଯାଉଛେ, କିନ୍ତୁ ଲୋକମାନେ କେଚରା ସେନେ ନି ଦେଇକରି ଇନେ ସିନେ ଫେକି ଦଉଛନ୍, ଇ ଛୋଟିଆ ସୁନ୍ଦର ପାର୍କ ଭିତରେ ପକେଇ ଦଉଛନ୍। ଇନର ଦୁକାନୀ ମାନେ ଚାହେତେ ହେଲେ ଜାଗାକେ ନିଜେ ଭଲସେ ମେଣ୍ଟେନ୍ କରି କରି ସଫା କରି କରି ରଖତେ, ଯେ କଷ୍ଟମର ମାନେ ଇନେ ଆସିକରି ବସିକରି ରିଲାକ୍ସ ହେତେ, ତାଙ୍କର ଭି ବିଜନେସ୍ ବଢ଼ତା। ସବୁଥି ସରକାରକେ କହେବାର୍ ଆମର ଆଦତ ହେଇଗଲାନ, କିନ୍ତୁ ଇନେ ସରକାରର କିଛି ଭୁଲ ନିନ, ଆଖର ପାଖର ଲୋକମାନଙ୍କର ହିଁ ଭୁଲ ଅଛେ। ଇ ଛୋଟିଆ ପାର୍କକେ ଇନର ଆଖର ପାଖର ଲୋକ୍ ଆଉ ଦୋକାନୀ ମାନେ ମିଶିକରି ସଫା କରି କରି ମେଣ୍ଟେନ୍ କରି କରି ଭି ରଖି ପାରବେ। ଇଥି ବହୁତ ଗୁଡ଼ାଏ ଏଫର୍ଟ କି ପଇସା ଲାଗେନି, ବେନିଫିଟ ତାଙ୍କର ଭି ଅଛେ, କଷ୍ଟମର ସଂଖ୍ୟା ସିଓର ବଢ଼ବେ, ରିଲାକ୍ସ ହେଇକରି ଇନେ କଷ୍ଟମର ମାନେ ବସି ପାରବେ। ବେହେରାମାଲ କିଷାନ ଛକ୍ ଆମର ଝାରସୁଗୁଡ଼ାର ଏଣ୍ଟ୍ରି ପଏଣ୍ଟ ଆଏ, ଆଉ ଇଠାନେ ଇ କେଚରା ଭଲ୍ ନି ଲାଗବାର୍। କେନ୍ସି ବି ଜାଗାର ରୋନକ, ସେନର ବିଜନେସ୍, ଦୋକାନ ଆଉ ସଫା ସୁତରା ଅଛେ କି ନି, ସେନୁ ଜନା ପଡ଼ସି। ଦେଖୁଁ, ଭିଡିଓ ଆସଲା ପରେ ସଚେତନ ହଉଛନ୍ କି ନି ଇନର ଆଖର ପାଖର ଲୋକ୍ ଆଉ ଦୁକାନ ବାଲା ବାଲେ। ଫାଇଦା ତାଙ୍କର ହିଁ ଅଛେ। ସେମାନେ ଚାହେଲେ ମ୍ୟୁନିସିପାଲିଟିକେ ଆପ୍ରୋଚ୍ କରି ପାରବେ ହେଲ୍ପ ଲାଗି, ମ୍ୟୁନିସିପାଲିଟି ସିଓର ସହାୟତା କରବେ। ମୁଇଁ ଜାଣା ଠିକ୍ କହୁଛେଁ କି ଖରାପ କହୁଛେଁ, ଆପଣମାନେ ସିଓର ବତାବେ। ଦୋକାନୀ ଭାଇମାନେ ଭିଡିଓ ଦେଖିବେ ହେଲେ ବି ବତାବେ। ଆମେ ମାନେ ଆମର୍ ଏରିଆକେ ସଫା ରଖଲେ ଆମର୍ ଏରିଆକେ ବେଶୀ ଲୋକ୍ ଆସବେ, ଆମର୍ ବିଜନେସ୍ ବଢ଼ବା। ଧନ୍ୟବାଦ।